ତମକେ ବି ଇଚ୍ଛା ଥିଲେ ହେବା, ତେନ୍ ତ ସେ ବି ଟପାଟପ୍ କରବା ଲାଗି ଆଗକେ ବଢ଼ି ଆସଲା। ତମର ଇଚ୍ଛା ନି ଥିବା କେ ତ? ମୁଁ ରାଜି ଅଛି, କିନ୍ତୁ ଦି ଜଣଙ୍କର ଭୁଲ ଯେହେତୁ। ହଏ ଗୋ ବହୁ, ମୁଇଁ ଗୋଟେ କଥା ଗୋଟେ ଶୁନିଛେଁ, ସତ୍ ଏ କେଁ? କିଏ ଗୋଟେ ତମର ସାଙ୍ଗେ ପୁରା ଖଚାଖଚ ଟପାଟପ ଗୁଏଁତି ଖାଚି ଦିଛେ ଯେ, ଟିକେ କହ ତ କିଏ ନେ ଯେ ଆମେ ସବୁ ଲୋକ୍ ହେଲେ ଜାନୁ। बड़ा हरामी हो। ସିଏ ମୋ ଦିଅରଙ୍କ ସାଙ୍ଗ, ସେ ଆମ ଘରକୁ ଯିବା ଆସିବା କରିକି ଇଏ କରିକି ସେ ଏମିତି କରିଛନ୍ତି। ଏ ଗୋ ବହୁ, ତମର ତ ତମର ଦିଅର, ତମକେ ବି ଇଚ୍ଛା ଥିଲେ ହେବା, ତେନ୍ ତ ସେ ବି ଟପାଟପ କରବା ଲାଗି ଆଗକେ ବଢ଼ି ଆସଲା। ତମର ଇଚ୍ଛା ନି ଥିବା କେ ତ ନି ହେଇ ପାରବା। ଟିକେ କହ ତ କେନ୍ତା ଏ ଯେ? ମୁଁ ରାଜି ଅଛି, କିନ୍ତୁ ଦି ଜଣଙ୍କର ଭୁଲ ଯେହେତୁ। ମାଗି ହେନ୍, ତୋର ମୁହେଁ ଲାଜ ସରମ ଅଛେ କି ନି? ତୋର ମୁନୁଷ ନି କରି ଦୁସରା ମୁନୁଷ ସାଙ୍ଗେ ତୁଇ ମିଲାମିଶା इनके हाथ में सोने का लोटा दिया ना, फिर भी इन्होंने सिर्फ भीख କରଛୁ। ମାଦରଚୋଦ, ମୋର୍ ପରା ଲୋକ୍ ହେଲେ ଟଙ୍ଗିଆ ଥି ଖାଚା ଖାଚି ଦେ ତୋର ବୁଆ ଲାଗି ଯା ତୁ ମାଗି ହେନ୍ ତୁ। ଲୋକ ତ ଏଠିକି ଆସିଲେନି, ଥାନା ଟିକେ ଗଲେ, ଥାନା ସେଠୁ ବଡ଼ ଭାଇଙ୍କ ସେ ତ ସବୁ ରାତି 2ଟା 3ଟା ହେଲାଣି, ସେ ତାଙ୍କର ଯାହା ଘରକୁ ଯିଏ ପଳେଇଲେ। ବିଚାରା ତାର୍ ମୁନୁଷ ପୁରା ମସ୍ତ କହିଥିଲା, ମୁଇଁ ବିହା ହେଇକରି ଆସବି, ମୋର୍ ପିଲା ଛୁଆକେ ଦେଖବା, ମୋର୍ ମା ବୁଆକେ ଦେଖବା ବୋଲିକରି। ହେଲେ ଇ ମାଇଝିଟା ତ ପୁରା କଲଙ୍କିନି ଆଏ, ତାର୍ ମୁନୁଷ କେନ୍ତି କମେଇ ଯାଇଛେ, ବିଦେଶ ସେ ଆସିଛି କରି ଘରେ ମଜା ମାରୁଛେ। ପୁରୁଷ ସାଙ୍ଗେ ତାର୍ ଟପାଟପ ଚାଲିଛେ, ପ୍ରେମ ଲୀଳା ଚାଲିଛେ। ମୋ ସ୍ୱାମୀ ତ କଣ ମତେ ଆଉ ରଖିବେ? ରଖିବେନି। ସେ ଯେହେତୁ 8 ମାସ ହେଲା ମତେ ନେଇକି ରଖିଲା, ମତେ ହଁ ହାଁ ସବୁ। ନେଇ ଗୋ ବହୁ, ଆମ ଦଦା ତମକେ ରାଖବେ ନେ, ଆର୍ ନି ହେଲେ କେନ୍ତା ପୁରା ତମର ଏନ୍ତି ରଣ୍ଡି ମାଇଝି ମାନକେ ପୁରା ରଣ୍ଡି ଖାନା ଖୋଲି ଦେବେ ଯେ ତମେ ଆମ ଦଦାକେ ପଇସା କମେଇ କମେଇ ଦେବ। इतने तेजस्वी लोग हैं हमारे पास। ମୋର ଯିଏ ଇଜ୍ଜତ ନେଇଛି 8 ମାସ ହେଲାଣି ତା ପାଖରେ ଥିଲି, ମୁଁ ତାଙ୍କ ଯାହା ଆଜକାଲିର କଲି ଯୁଗର ମାଇଝି ମାନକେ କହି ବି ନି ହେବାର, ଯେନେ ତାର୍ ମୁନୁଷର ହାତ ଧରି କରି ସାତ ଫେରା ଲଗେଇଥିଲା, ଯେନେ 8 ମହିନା ଲାଗି ତାର୍ ପଛେ ବୁଲୁଥିଲା, ତାର୍ ସାଙ୍ଗେ ଟପାଟପ କରୁଥିଲା, ତାକେ ଭୁଲି ନି ପାରବାର, ଲେକିନ୍ ତାର୍ ମୁନୁଷକେ ଯେନେ ହାତ ଧରି କରି ଚାଲିଥିଲା, ତାକେ बात तो सही है। ତି ମାଇଝି ମାନକେ ରଣ୍ଡି ଖାନା ଗୋଟେ ଖୋଲି ଦେବାର କଥା, ଯେତେ ପିଲା ପାରୁଛେ ବୋଲେ ହେତକି ଭରି ଦେବାର କଥା। ନମସ୍କାର। ଏଇଠି ଏମିତି ନମସ୍କାର। ତ ଭାଇମାନେ, ଭିଡିଓ କେନ୍ତା ଲାଗଲା? ଭଲ୍ ଲାଗଲା ବେଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେବ ଆର୍ ପ୍ୟାରା ସା ଗୋଟେ ଲାଇକ୍ କରିଦେବ। ଫିର୍ ମିଲମା ଆର୍ ଗୋଟେ ନୂଆ ରୋଷ୍ଟ ଭିଡିଓ ଥି, तब तक के लिए नमस्कार। ଚାଲୁ ଚାଲୁ ସଂସ୍ଥା ଚାଲୁ। ହେ ଚାଲୁ ଚାଲୁ ସଂସ୍ଥା ଚାଲୁ।